ହେଲ୍ଦି ଖାନା ବି ଆଏ, ମତେ ସେଥିର୍ଲାଗି ଇଡଲି ବହୁତ ଭଲ ଲାଗ୍ସି। ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆପଣମାନଙ୍କୁ ଫେର୍ ଥରେ ମୋ ଚ୍ୟାନେଲ କାହ୍ନା ସଂଗୀତା ଅଫିସିଆଲକେ ସ୍ୱାଗତ କରୁଛେଁ। ଆପଣମାନଙ୍କୁ ଇଡଲି ଭଲ ଲାଗ୍ସି କେଁ? ମତେ ତ ବହୁତ ବଢ଼ିଆ ଲାଗ୍ସି ଇଡଲି। ସେଥିର୍ଲାଗି ଆଫୋର୍ଡେବଲ ପ୍ରାଇସରେ ଆଜି ଗୋଟେ ଇଡଲି ସପ୍‌କେ ଆସିଛେଁ, ଯେନେ କି 20 ଟଙ୍କାରୁ ଇଡଲି ଷ୍ଟାର୍ଟ ହେଇଯାଉଛି, ଆପଣମାନେ ଖାଇପାରିବେ। ବ୍ରେକଫାଷ୍ଟ ଲାଗି ତ ବହୁତ ବଢ଼ିଆ ଆଏ, ସବୁବେଲେ ଓପନିଂ ରହୁଛେ। ତାର ଆଗରୁ ମୋ ଚ୍ୟାନେଲକେ ଲାଇକ୍, କମେଣ୍ଟ, ସେୟାର ଓ ସବସ୍କ୍ରାଇବ କରବାଟା ନାଇଁ ଭୁଲବେ। ତ ଚାଲୁନ୍ ଆଜି ଇଡଲି ଖାଏମା, କେତେ କାଣା ପ୍ରାଇସ୍ ଅଛି ସବୁ କିଛି ବତାମି। ତ ରାଗି ଇଡଲି। ଯା ଆଜି ମୁଇଁ ଟ୍ରାଏ କରୁଛେଁ ରାଗି ଇଡଲି। ଦେଖୁନ୍ ଟେଷ୍ଟ କେନ୍ତା ଅଛି। ମସ୍ତ ଲାଗୁଛେ। ମତେ ତ ଇଡଲି ବହୁତ ଭଲ ଲାଗ୍ସି ଆଜି। ଏଟା ଗୋଟେ ଇଡଲି ହବ୍, RC ଭିଲେଜରେ ଅଛେ, ନୟାପଲ୍ଲୀରେ। ନା, ଇସ୍କନ ମନ୍ଦିର ଟିକେ ଆଗକେ ଅଛେ, ଆପଣମାନେ ଆସିପାରିବେ। ଇଡଲିର ଟେଷ୍ଟ ବହୁତ ବଢ଼ିଆ ଅଛି। ହେଲ୍ଦି ଖାନା ବି ଆଏ, ମତେ ସେଥିର୍ଲାଗି ଇଡଲି ବହୁତ ଭଲ ଲାଗ୍ସି। ତେଲ ବି କମ୍ ୟୁଜ୍ ଅଛେ, ବହୁତ ଭଲ ବି ଆଏ। ଖରା ମାସେ ଟିକେ ତେଲ ଜିନିଷ ଟିକେ ମନ୍ ନାଇଁ ଲାଗ୍ବା, ସେଥିର୍ଲାଗି ମୁଇଁ ସାଇଜ୍ ବି ବଢ଼ିଆ ଆସିଛେ, ବଡ଼ ବଡ଼ ସାଇଜ୍ ଆସିଛେ। ନା, ପାର୍ସଲ ବି ଆଭେଲେବଲ୍ ଅଛେ। ବିଭିନ୍ନ ଟାଇପର ଇଡଲି ମିଲୁଛେ, ରାବା ଇଡଲି, ଛାଞ୍ଚ ଇଡଲି, ଘି ପୋଡ଼ି ଇଡଲି, ରାଗି ଇଡଲି, ଭେଜ ଇଡଲି, ସବୁ ପ୍ରକାର। ଆଉ ସବୁ କିଛି 20, 30, ପ୍ରାଇସ୍ ଡିଫର କରୁଛେ। 35 ଲାଷ୍ଟ ପ୍ରାଇସ୍ ଆଏ, ଆପଣମାନେ ଖାଇପାରବେ। ଆଫୋର୍ଡେବଲ ପ୍ରାଇସ୍ ଆଏ, ବହୁତ ବଢ଼ିଆ ଖାନା, ହେଲ୍ଦି ଖାନା ବି ଆଏ। ମତେ ଇଡଲି ବହୁତ ବଢ଼ିଆ ଲାଗଲା। ଆପଣମାନଙ୍କୁ ବି ଆଫୋର୍ଡେବଲ ପ୍ରାଇସରେ ହେଲ୍ଦି ଖାନା ଯଦି ଖାଇବାର ଅଛେ, ବେଲେ ଇ ଜାଗାକେ ପଲେଇ ଆସବେ। ସବୁ ପ୍ରକାର ଇଡଲି ମିଲି ଯାଉଛେ। ପାର୍ସଲର ବି ସୁବିଧା ଅଛେ, ପାର୍ସଲ ବି ନେଇ ପାରବେ। ଆପଣଙ୍କୁ ତ ଲୋକେସନଟା ବତାଲି, ନୟାପଲ୍ଲୀ RC ଭିଲେଜରେ ଅଛେ। ତ ଆପଣମାନଙ୍କୁ ଭିଡିଓ କେନ୍ତା ଲାଗିଛେ, କମେଣ୍ଟରେ ଜଣାବେ। ରହିଲି, ଜୁହାର।